ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଗୋଟେ ନୂଆ ବ୍ଲଗ୍‌କେ। ଯେନ୍ତା କି ଆମେ ତିନିଟା ସାଙ୍ଗ ଆଜି ମିଶିକରି ଯାଉଛୁଁ ଶିବରାତ୍ର ଦେଖି ଖୁବ୍ ଦୂର। ପେଟ୍ରୋଲ ଟିକେ ପକେଇ ନେସୁଁ ବାଟେ। କାଏଁ ଯେ ବୋଇଲେ ବାଟେ ଇଟା ଦୁକାନ ଗୁଟେ ଶୁନସୁଁ, ଆମର୍ ପାଷ୍ଟିଗୁଡ଼ି ପାଖେ ନାଇଁ ପେଟ୍ରୋଲ ପମ୍ପ ପାଖେ ଦୁକାନ ଗୁଟେ ଅଛେ ଯେ। କାଏଁ ଯେ ଅଖି ନୂଆ ସାର୍ଟ ଗୁଟେ କିଣି ପଲେଇଛି କେନ୍ତା ନୁ, ପୁରୁଣାଟା ପୁରା ସେଟିଂ ନା ବୋଲିକରି ବାସ୍। ଇଟା ପହଞ୍ଚି ଗଲୁ ଫାଇନାଲି ଇଟା ମାଣିକ ଛକ୍‌କେ। କାଏଁ ଯେ ଆମେ ଯାଉଛୁଁ ଚୂଡ଼ା ପାହାଡ଼କେ। ଦେଖ, ଫାଇନାଲି ପାଖାପାଖି ପହଞ୍ଚି ଯାଇଛୁଁ ନା ଇଟା ଚୂଡ଼ା ପାହାଡ଼ ପାଖକେ। ଯେନ୍ ଲୋକ୍, ରାସ୍ତା ତ ଭାଇ ଯେନ୍ତା ରାସ୍ତା ଅଛି ପୁରା ନାଇଁ କହନା, କାଏଁଟା ଯିବ, ଗାଡ଼ି ଉଲ୍ଟି ଯିବାର ବେଲେ ଇଟା ଗାଡ଼ିକେ ଷ୍ଟାଣ୍ଡରେ ରଖିଦେସୁଁ, ଟିକେଟ୍ ଟୁକା କାଟିକରି ପଲେଇ ଆଇସୁଁ ଆଗକେ। ଆଗକେ ଦେଖାବି ଚାଲ। ଲୋକ୍ ଦେଖୁଛ ତ କେନ୍ତା ଲୋକ୍ ଯେ, ଲୋକ୍, ଲୋକ୍, ଲୋକ୍ ସବୁଆଡ଼େ, ଦୁକାନ ବଜାର, ଦୁକାନ ଫୁଲ୍ ନା ଡଙ୍ଗର ତଲେ। ଆମର୍ ଗାଁନେ ବି ହେନ୍ତା ନାଇଁ ହେଉଥାଏ। ଫିରଫିରି ଗୁଟେ ଦେଖ, ସୁନ୍ଦର ଦିଶୁଥିସି। ଏନ୍ତା ଏନ୍ତା ମିଠା ମାନେ ତ ସବୁଆଡ଼େ ମିଲୁଥିସି ନା, ଗଦା ଗଦା ଦୁକାନ, କେତେକ୍ ଦେଖବ ଯେ। ଆଗକେ ଚାଲ ଆର୍ ଦେଖାବି ଭଲ୍ ଜିନିଷ୍। ଦେଖ, ଇଟା ମାନେ ବାହାରେ ଧୂପକାଠି ଜଲଉଥିସନ୍ ନା ସବୁ ଲୋକ୍ ବସିକରି। ଇଟା ମୋର୍ ଭାଞ୍ଜି ଗୁଟେ ଭେଟି ଯାଏସନ୍, ମୋର୍ ଟିକି ଭାଞ୍ଜି, ବାଏ ବାଏ କରିକି ପଲେଇ ଯାଏସନ୍ ସିଆଡ଼େ। ଇଟା ଗୁଟେ ଜମ୍ପିଂ କରବାଟା ଥିସି, ବାବୁ ଗୁଟେ ଏ ଲୋକ୍ ଖାଲି କିନ୍ଦୁରୁଥିସି। ଆଇଲା ବେଲେ ଦେଖ, ଇଟା ଗୁଟେ ଦେଖିପାରବ ପୁରା କଦଲୀ ବଗିଚା ଥିସି, ସୁନ୍ଦର କରି କଦଲୀ ଫଲଥିସି ପୁରା। ଦେଖି ଦୁଖା କରି ପୁରା ଡଙ୍ଗର ଡଙ୍ଗରକେ ସର୍ଟକଟ୍ ମାରସୁଁ ନା କିନି, ଇ ସଙ୍ଗରୀ ପାଲେ କି କାଁଟା ହେଇକରି ଇଆଡ଼େ ଭିତରେ ଭିତରେ ହେଇକରି ପୁରା ଯାଉଛୁଁ ନା, କାଏଁ ଯେ ଚୂଡ଼ା ପାହାଡ଼ନୁ ଆମର୍ ଆର୍ ଗୁଟେ କେନ୍କେ ଯିବାର ଥିଲାନୁ। ଇଟା ଦେଖ, ଇଟା ଚହକା ତକ୍ ହେଇଛୁଁ। ଫାଇନାଲି ଇଟା ପହଞ୍ଚି ଗଲୁ ସାପସିଲେଟ୍ ମନ୍ଦିରକେ। ଦୁଇଟା କି ତିନିଟା ନାକେ ଗଲୁ କେନ୍ତା ନା। ଇଟା ସାପସିଲେଟ୍ ମନ୍ଦିରକେ ଫାଇନାଲି ପହଞ୍ଚି ଯାଇସୁଁ। ଗାଡ଼ି ଟିକେ ଇ ପାଖେ ରଖିଦେସି, ପାର୍କିଂ କରିଦେସି ଗାଡ଼ିକେ। ଭାଇ, ଜାଗା ଥିସି ବି ଭାଇ, ପଇସା ଲାଗିଥିବ 20 ଟଙ୍କା ଲେଖା ଗୁଟେ ଦେଇଦେସି ଭେଣିଆକେ। ଆଗଲେ ଦେଇଦେସି ପଇସା ବୋଲିକରି। ଏଟା ଭୋକ୍ ଲାଗୁଥିସି ନା କିନି, 3 ବାଜିଥିସି ନା, ଆଗଲେ ଖାଇ ଦଉସୁଁ ବୋଲିକି ପଲେଇସୁଁ। ଇ ଦୁଇଟା ଆଗଲି ଛିନି କରି ପଲେଇଥିସନ୍ ନା, ଖାଉଥିସନ୍, ତାପରେ ପାନକା ମୁଇଁ ଆଏସି ପଛଆଡ଼େ ଆରୁ ଖାଇବାଟା କରିଦେସି ଷ୍ଟାର୍ଟ। ଇନେ ଗୁଟେ ବଢ଼ିଆ ଜିନିଷ୍ ଦେଖବାର୍। ଖୋଲିଆ ବବା ଗୋଟେ ପୁରା ତ କୃଷ୍ଣ ପୁରା ଦିଶୁଥିସି। ଆର୍ ଲେଡ଼ିଜ୍ କୀର୍ତ୍ତନ ଦଲ୍ ଗୋଟେ କେନ୍ତା ଗୋଟେ ବଢ଼ିଆ ନାଚୁଥିସନ୍, ପୁରା ନାନୀ ପିଲାମାନେ ସୁନ୍ଦର କରି ନାଚୁଥିସନ୍। ଦେଖି ଦୁଖା କରି ଆର୍ ଥରେ ବାହାରି ଯାଏସୁଁ ଘରର୍ ଲାଗି। ବାଏ ଗାଇସ୍, ଆଜିର୍ ଲାଗି ଏତ୍କି।